ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ବୁଲାତି ଗଗନକେ ଆପଣମାନକୁ ସବକୁ ସ୍ୱାଗତ କରୁଛେଁ। ମୋର୍ ୟୁଟ୍ୟୁବ୍‌ର ଇ 75ତମ ଏପିସୋଡ୍ ଆଜି କରବାକେ ଯାଉଛେଁ। ଯେନ୍ ଆପଣମାନେ ମତେ ସହରେଇଛନ୍, ସେଥିର୍ଲାଗି ଆପଣମାନଙ୍କର ଠାନେ, ସବକର୍ ଠାନେ କୃତଜ୍ଞତା। ମୋର୍ ଚ୍ୟାନେଲ୍ ଯେହେତୁ ଟ୍ରାଭେଲ୍, କଲଚର୍, ଲାଇଫଷ୍ଟାଇଲ୍ ଉପରେ ଆଧାରିତ, ଟ୍ରାଭେଲ୍ ଉପରେ ମେନଲି ଆଧାରିତ, ସେଥିର୍ଲାଗି ମୁଇଁ ଗୁଟେ ଇଥର ଆମର୍ ଠାନେ ଭୋଟର କାର୍ଡ, ପାନ୍ କାର୍ଡ, ଆଧାର କାର୍ଡ, DL, ଇଟା ମାନେ ଇ କାର୍ଡ ମାନେ ଅଛେ, କିନ୍ତୁ ଇଥର ଇଣ୍ଟରନ୍ୟାସନାଲି ଆକ୍ସେପ୍ଟେଡ୍ କାର୍ଡ ଉପରେ ଗୁଟେ ତାର୍ କେନ୍ତା କରି ତିଆରି କର୍ମା, କେନ୍ତା କରି ବନେଇ ପାର୍ମା, ସେ ଉପରେ ମୁଇଁ ଆପଣମାନକୁ କହେମି। Internationally accepted travel card, identity card ହେଲା ଏ ପାସପୋର୍ଟ। ଏ ପାସପୋର୍ଟ ଉପରେ ଆଜିର୍ ଏପିସୋଡ୍। ମୁଇଁ ଯେତେବେଲେ ଆପ୍ଲାଏ କରୁଥିଲୁ 15-20 ବରଷ ତଲେ, ସେତେବେଲେ ବହୁତଟେ ପ୍ରୋବ୍ଲେମ୍ ଥିଲା, ବହୁତଟେ ଏଫିଡେଭିଟ୍ ଥିଲା, ବହୁତଟେ ଡକୁମେଣ୍ଟ ଦରକାର ପଡୁଥିଲା। ଇହାଦେ କିନ୍ତୁ ବହୁତ ସହଜ ହେଇଯାଇଛେ। ଧନ୍ୟବାଦ ସେ ସୁଷମା ସ୍ୱରାଜକୁ, ଯେନ୍ ସୁଷମା ସ୍ୱରାଜ ଏଟାକେ ବହୁତ ସହଜ କରିଦେଇଛନ୍, ବହୁତ ଇଟାରେ ରିଫର୍ମ ଆନିଛନ୍, ସେଥିର୍ଲାଗି ତାଙ୍କୁ କୃତଜ୍ଞତା ଜଣାଉଛେଁ। କିନ୍ତୁ ଇ ଯେନ୍ ଇଣ୍ଟରନ୍ୟାସନାଲି ଆକ୍ସେପ୍ଟେଡ୍ I card, passport ଆମେ ବନାବାର୍ ଲାଗି ଆମକୁ କୌଣସି ଏଜେଣ୍ଟ ନିକେ ଯିବାକେ ନାଇଁ ପଡ଼େ, କୌଣସି ଲୋକକେ ଧରବାକେ ନାଇଁ ପଡ଼େ, କିଛି କମିଶନ ଦେବାକେ ନାଇଁ ପଡ଼େ। ଘରେ ବସିକିରି ଅନଲାଇନ୍ ଆପଣ ଫୋନ୍‌ରେ, ମୋବାଇଲ ଫୋନ୍‌ରେ ଆପଣ ପାସପୋର୍ଟ ଆପ୍ଲାଏ କରିପାରବେ। ମୁଇଁ ସେଟା କେନ୍ତା କରି ସହଜରେ କରିପାରବେ, କେନ୍ତା କରି ଏଟା କରିପାରବେ, ମୁଇଁ ସେଟାକେ ଆପଣମାନକୁ ଗୁଟେ ଗୁଟେ ଷ୍ଟେପ୍ ବାଇ ଷ୍ଟେପ୍ ମୁଇଁ ସେଟାକେ କହିତେଲ୍ ଯିମି, ଆପଣମାନେ ଦେଖବେ। ଆର୍ ଘରେ ବସିକିରି ଆପଣ ଏଇ ଗୋଟେ ଇଣ୍ଟରନ୍ୟାସନାଲି ଆକ୍ସେପ୍ଟେଡ୍ କାର୍ଡ ଖାଲି ନାଇଁ, ସେ ଇଣ୍ଟରନ୍ୟାସନାଲ ଟ୍ରାଭେଲ୍ କରବାର୍ ଲାଗି ଯେନ୍ ପହଲା ଡକୁମେଣ୍ଟ ଦରକାର, ସେ ଡକୁମେଣ୍ଟକେ ଆପଣ ତିଆରି କରବେ। ଆଉ ଆପଣ ତାରପରେ ଗୋଟେ ଫରେନ୍ ଯିବାର ଗୋଟେ ଟୁର୍ଟେ ପ୍ଲାନ୍ ନିଶ୍ଚୟ କରବେ, ଏ ବିଶ୍ୱାସ ମୋର ଆସୁଛେ। ଚାଲୁନ୍ ଆମେ ଷ୍ଟେପ୍ ବାଇ ଷ୍ଟେପ୍ ଆମେ ଶୁଣମା, ତାରପରେ ଆଗକେ ଯିମା। ଚାଲୁନ୍ ପହଲା ଗୁଗଲ କ୍ରୋମ୍‌ରେ ଆମେ ଖୁଲମା passportindia.gov.in। ତାରପରେ ଇଟା ଇ ଇଣ୍ଟରଫେସ୍ ଆସବା। ଇଣ୍ଟରଫେସ୍ ଆସଲା ପରେ ଆମେ ଯଦି ପହଲା ଯେହେତୁ ଆପ୍ଲାଏ କରୁଛୁଁ, ପହଲା ନ୍ୟୁ ୟୁଜର ରେଜିଷ୍ଟ୍ରେସନ୍ କର୍ମା। ନ୍ୟୁ ୟୁଜରରେ କ୍ଲିକ୍ କରିକିରି ଆମେ ଆଗକେ ଯିମା। ପହଲା ବାହାରବା ଏଥିରେ ପାସପୋର୍ଟ ଅଫିସ, ପାସପୋର୍ଟ ଅଫିସ ଆମର ଭୁବନେଶ୍ୱର ଆମେ ଦେମା। ତାରପରେ ବାହାରବା ନାଁ, କେନ୍ ନାଁ, କେନ୍ ଇଏଟା, ସେଟାକେ ନାଁକେ ଦେମା ଆମେ। ନାଁ ଦେଲା ପରେ ତାରପରେ ଆସବା date of birth. Date of birth ଇଟାକେ ସାର୍ଟିଫିକେଟ୍‌ରେ ଯେନ୍ ଡେଟ୍ ଅଫ୍ ବାର୍ଥ ଅଛେ, ସେ ଡେଟ୍ ଅଫ୍ ବାର୍ଥକେ ଦେମା। ଅରିଜିନାଲଟା କେତେ ଲୋକର୍ ଫରକ୍ ଥିସି, ଇୟର୍, ଡେଟ୍, ମନ୍ଥ। ମୁଇଁ ଇଠାନେ ଭୁଲଟା ମାନେ ଦଉଛେ। ତାରପରେ ଇମେଲଟେ ନିହାତି ଦରକାର, ଇମେଲ, କରେକ୍ଟ ଇମେଲ, ଯେନ୍ ଇମେଲରେ ଆମକର୍ ଠାନକେ ମେସେଜ ଆଏବା। ସେ ଇମେଲକେ ଆମେ ଆମର୍ ଆଇଡି କର୍ମା କାଁ ବୋଲିକରି ପଚରାବା, ନାଇଁ ବି କରିପାରୁ। ଏଟାକେ ମୁଇଁ ଦୁସରା ଆଇଡି ଦେଇଛେଁ, ଦୁସରା ଆଇଡିଟେ କରିଛେଁ, ସେଟାକେ ଆଇଡି ଆଭେଲେବୁଲ୍ ଆଏ କାଁ ବୋଲିକରି ଦେଖମା। ଇ ଆଭେଲେବୁଲ୍, ଏଟା ମୋରଟା ଦେଖାଲା ଆଭେଲେବୁଲ୍। ତାରପରେ ମାଗବା ପାସୱାର୍ଡ, ପାସୱାର୍ଡ ଗୁଟେ ଦେବାକେ ପଡ଼ବା। ସେ ପାସୱାର୍ଡକେ ଫେର୍ କନଫର୍ମ କରବାକେ ପଡ଼ବା। ସେ ପାସୱାର୍ଡ ଇଏରେ ପାସୱାର୍ଡ କନଫର୍ମ କରବେ। ତାରପରେ ଗୁଟେ ହିଣ୍ଟ କୋଶ୍ଚିନ୍, ଯେତେବେଲେ ରିକଭରି ଲାଗି ବେଳେ ବେଳେ ଦରକାର ହେସି, ଯେନ୍ତା ହିଣ୍ଟ କୋଶ୍ଚିନ୍ ସବେ ଆପଣ ଜାନିଛନ୍, ସେ ହିଣ୍ଟ କୋଶ୍ଚିନ୍ ଦେମା, ତାର ଉତ୍ତର ଦେମା, ତାରପରେ କ୍ୟାପଚାକେ ଦେମା। ତାରପରେ ଏଟା ଟିକେ ସ୍ଲୋ ହେଇଛେ। କ୍ୟାପଚା ଦେଲା ପରେ ରେଜିଷ୍ଟରରେ କ୍ଲିକ୍ କଲେ ଗୁଟେ ମେଲ୍ ଯିବା ଇମେଲ୍ ଆଇଡିକେ, ଆଉ ସେ ଇମେଲ୍ ଆଇଡିକେ ଆମେ ଯଦି ଅଥେଣ୍ଟିକେଟ୍ କରିଦେମା, ୟା ସେଟାକେ ଅଥେଣ୍ଟିକେଟ୍ କଲେ ଗୁଟେ ଆଇଡି ତିଆରି ହେବା, ତାରପରେ ଆମେ ଆମର ଆଇଡି ଖୋଲି ପାରମା। ଧ୍ୟାନ ଦେବେ, ପାସୱାର୍ଡ ବନାଲା ବେଲେ ଗୁଟେ ଛୋଟ ହରଫରୁ ଆର୍ ଗୁଟେ ବଡ଼ ହରଫରୁ ଆର୍ ଗୁଟେ ସଂଖ୍ୟାଟେ ଆଉ ଗୁଟେ ସ୍ପେଶାଲ କ୍ୟାରେକ୍ଟରଟେ ରହେବା। 8ରୁ 14ଟା କ୍ୟାରେକ୍ଟର ଟୋଟାଲ ରହେବା। ତାରପରେ ଫେର୍ ଆମେ ଲଗ୍ଇନ୍ କର୍ମା ଏ ହୋମ୍ ପେଜ୍‌କେ ଯାଇକରି। ଇଥର ଏକ୍ଜିଷ୍ଟିଂ ୟୁଜର ହିସାବରେ ଆମେ ଲଗ୍ଇନ୍ କର୍ମା, ଯେହେତୁ ଆମର ଆଇଡି ତିଆରି ହେଇଯାଇଛେ। ଆଇଡି ଦେଇକରି କଣ୍ଟିନ୍ୟୁ ବଟନ୍ ଚିପଲେ, ତାପରେ ଏଇଟା ପାସୱାର୍ଡ ଦିଆ ପଡ଼ବା, ପାସୱାର୍ଡ ପରେ କ୍ୟାପଚା, ତାରପରେ ଲଗ୍ଇନ୍। ଲଗ୍ଇନ୍ ହେଲା ପରେ ଲଗ୍ଇନ୍ ହେଇଯିବା। ତାରପରେ ଆପ୍ଲାଏ ଫର୍ ଫ୍ରେଶ୍ ଅର୍ ରିଇସ୍ୟୁ ପାସପୋର୍ଟରେ ଆମେ କ୍ଲିକ୍ କର୍ମା। କ୍ଲିକ୍ କଲେ ଏଇଟାକେ ଆସବା। ଆମେ ଅନଲାଇନ୍ ଫିଲ୍ଅପ୍ କରବାର୍ ଲାଗି ଆମେ ଅପସନ୍ ଦେମା। ଅନଲାଇନ୍ରେ କ୍ଲିକ୍ କର୍ମା, ଆମେ ଅନଲାଇନ୍ ଫର୍ମ ଫିଲ୍ଅପ୍ କର୍ମା। ଅନଲାଇନ୍ରେ ବାହାରବା ଫ୍ରେଶ୍ ପାସପୋର୍ଟ, ତାରପରେ ନର୍ମାଲ, ତାପରେ 36 ପେଜିଆ। ଆମେ ଏନ୍ତା କରି ନେକ୍ସଟ ବଟନ୍କେ ଦେମା। ନେକ୍ସଟ ବଟନ୍ ପରେ ଆସ୍ବା ନାଁ, ନାଁ ଦେମା ଆମେ ସବୁ କରେକ୍ଟଲି। ନାଁ, ସରନେମ୍, ତାପରେ ଜେଣ୍ଡର, ମେଲ୍ କି ଫିମେଲ୍, ଜେଣ୍ଡର, ଟ୍ରାନ୍ସଜେଣ୍ଡର ବି ଅଛେ ଏବେ। ତାପରେ ଅନ୍ୟ କେନ୍ ନାଁରେ ଜନା କାଏଁ ତମେ ବୋଲିକିରି କି ନାଁ ଚେଞ୍ଜ କରିଛେ ବୋଲି ଆସ୍ବା, ସେଟାକେ ନୋ କର୍ମା ଆମେ ଯଦି ନାଇଁ ସେ ବଏଲେ। ତାପରେ date of birth, date of birth entry କର୍ମା। ଡେଟ୍ ଅଫ୍ ବାର୍ଥ ଏଣ୍ଟ୍ରି କଲା ପରେ ପ୍ଲେସ୍ ଅଫ୍ ବାର୍ଥ ମାଗବା, ଯେନ୍ଠାନେ ଜନମ ହେଇଛନ୍ ସେ ଜାଗା ନାଁ ଦେବାକେ ପଡ଼ବା। ଆପଣଙ୍କର ବାର୍ଥ ସାର୍ଟିଫିକେଟ୍ କି ଯେନ୍ ସାର୍ଟିଫିକେଟ୍ ରେକର୍ଡ଼ ଅଛେ, ସେ ରେକର୍ଡ଼କେ ଟିକେ ଧ୍ୟାନ ଦେବେ। ଆଗ ପହେଲା place of birth, place of birth ଯେନ୍ ଜାଗାରେ ଜନମ ହେଇଛନ୍ ସେଟା ଦେବେ। ସେନୁ କେନ୍ ଷ୍ଟେଟ୍, ଷ୍ଟେଟ୍ ମାଗବା, ଷ୍ଟେଟ୍ ଦେବେ। ତାପରେ ଜିଲ୍ଲା, ଜିଲ୍ଲା ପରେ ଫେର୍ ତାରପରେ ଗୁଟେ ଷ୍ଟାଟସ୍ ମାଗବା, ମେରିଡ୍ କି ଅନମେରିଡ୍ କି ସିଙ୍ଗିଲ୍ କାଣା। ଯେନ୍ ମେରିଡ୍ ବେଲେ ମେରିଡ୍ ଦେବେ, ସିଙ୍ଗିଲ୍ ବେଲେ ସିଙ୍ଗିଲ୍ ଦେବେ, ମେରିଡ୍ ବେଲେ ସ୍ପାଉସ୍ର ନାଁ ଦେବାର୍ ପଡ଼ବା। ତାପରେ ବାୟ ବାର୍ଥ ସିଟିଜେନସିପ୍ କେନ୍ତା କରି ବେଲେ ବାୟ ବାର୍ଥ। ତାରପରେ ଭୋଟର I card, ଗୁଟେ ଆଇ କାର୍ଡ଼ଟେ ଯେନ୍ତା ଗଲେ ଜରୁର ମାଗୁଛେ, ଆଇ କାର୍ଡ଼ଟାକେ ଦେବେ। ଭୋଟର I card, PAN କାର୍ଡ଼ଟା ଅପସନାଲ୍ ହେ। ଏମ୍ପ୍ଲୟମେଣ୍ଟ ଟାଇପ୍ଟା ଦେବାକେ ବାଧ୍ୟ। ଏମ୍ପ୍ଲୟର କେନେ ଚାକିରି କରୁଛନ୍ ବୋଇଲେ ଆପଣଙ୍କୁ ଚାକିରି କରିଛନ୍ ବୋଲିକରି ଦେବେ, ବିଜନେସ୍ କରୁଛନ୍ ବିଜନେସ୍, ତାର ଅପସନ୍ ମାନେ ଅଛେ, ସେଟା ମାନେ ଦେଖିବେ। କେନ୍ଠାନେ ନାହେଲେ ହାଉସ୍ ୱାଇଫ୍ ଦେବେ, ଯଦି ଲେଡ଼ିଜ୍ ମାନେ ଯେନ୍ ଖାଲି ଘର କାମ କରୁଛନ୍, ସେମାନେ ହାଉସ୍ ୱାଇଫ୍ ଦେବେ। ଏଜୁକେସନାଲ୍ କ୍ୱାଲିଫିକେସନ୍ଟା ଦେବେ। ମୁଇଁ ପାସରି ଦେଇଥିଲି, ଫେର୍ଗା ମତେ କହେଲା କି ଶୋ କଲା ଇଏରେ, ସେଟାକେ ଦେଲି। ଆଧାର କାର୍ଡ଼ ନମ୍ବରଟା ଦେବେ। ଆଧାର କାର୍ଡ଼ଟା ଦେଲେ ସୁବିଧା। ଆଧାର କାର୍ଡ଼ ଅଥେଣ୍ଟିକେଟ୍ ହେଇଗଲେ ଆପଣମାନଙ୍କୁ ପାସପୋର୍ଟ ମିଲବାଟା ଗୁଟେ ଖାଲି ଆଧାର କାର୍ଡ଼ରେ ଏବେ ପାସପୋର୍ଟ ଅଛି। ଏଟା ନା I agri ଯଦି କଲେ, ୟେସ୍ କଲେ ବେଲେ ଆପଣ ଆଧାର କାର୍ଡ଼ଟା ସେ ଅଥେଣ୍ଟିକେଟ୍ କରବା ଅଟୋମେଟିକାଲି ପାସପୋର୍ଟ ଅଫିସ୍। ନୋ କରବେ ବେଲେ ବି ନୋ କରିପାରନ୍, ହେନ୍ତା କିଛି ନାଇଁ। ତାରପରେ ନେକ୍ସଟ ବଟନ୍ ଆମେ ଦେମା, ନେକ୍ସଟ ବଟନ୍। ନେକ୍ସଟ ବଟନ୍ ଦେଲେ ଏଟା ଖୁଲବା। ଏଥିରେ ବାପାର ନାଁ, ତାରପରେ ମାର୍ ନାଁ, ଆଉ ଯଦି ମେରିଡ୍ ଆନ୍, ଯଦି ସିଙ୍ଗିଲ୍ ହେଲେ ତ କିଛି ନାଇଁନ, ୱାଇଫ୍ର ନାଁ କେନୁ ପାଇବେ ଯେ ଦେବେ। ମେରିଡ୍ ମେଲ୍ ହେଇଥିଲେ ୱାଇଫ୍ର ନାଁ, ଆରୁ ଲେଡ଼ିଜ୍ ହେଇଥିଲେ ହଜବେଣ୍ଡର ନାଁ, ଏଇଟା ଦେବେ। ଆର୍ ଟ୍ରାନ୍ସଜେଣ୍ଡର ହେଇଥିଲେ ଟିକେ ଭାବବେ କାଣା ଦେବେ ଯେ। ତାରପରେ ନେକ୍ସଟରେ କ୍ଲିକ୍ କରବେ। ନେକ୍ସଟରେ କ୍ଲିକ୍ କଲେ ତାରପରେ ଆଡ୍ରେସ୍ ବାହାରବା। ଆଡ୍ରେସଟା ଗୋଟେ କେୟାରଫୁଲି ଦେବେ, ବହୁତ ଯତ୍ନର ସହିତ ଦେବେ, ଟିକେ ଦେଖିବେ ଠିକ୍ କରିକିରି। ଘରର ଠିକ୍ ଆଡ୍ରେସ୍, ଡିଷ୍ଟ୍ରିକ୍ଟ, ଷ୍ଟେଟ୍, ପିନକୋଡ୍, ଥାନା ଆଉ ମୋବାଇଲ ନମ୍ବର ଆର୍ ଇମେଲ୍ ଆଡ୍ରେସ୍ ଦେବାର୍କେ ନି ଭୁଲବେ। ତାପରେ ନେକ୍ସଟ ବଟନ୍ ଦେଲେ ବାହାରବା ଏମର୍ଜେନ୍ସି ଆଡ୍ରେସ୍। ଏମର୍ଜେନ୍ସି କାହାକେ ଯଦି କିଛି ପ୍ରୋବ୍ଲେମ୍ ହୁଏ ବାହାରେ, ତାହେଲେ କାହାକେ କଣ୍ଟାକ୍ଟ କରାବା, ତାର୍ ଫୋନ୍ ନମ୍ବର, ତାର୍ ଆଡ୍ରେସ୍ ସେଟା ଦେବାକେ ପଡ଼ସି। ଘରର ଜଣେ ଜାନଲା ଶୁନଲା ଲୋକର ଆଡ୍ରେସ୍ ଆର୍ ଫୋନ୍ ନମ୍ବର ଦେବେ। ତାରପରେ ନେକ୍ସଟରେ କ୍ଲିକ୍ କରବେ। ନେକ୍ସଟରେ କ୍ଲିକ୍ କଲେ ଆପଣ ଡିପ୍ଲୋମାଟିକ୍ ପାସପୋର୍ଟ ଅଛେ କାଁ କି ପାସପୋର୍ଟ ଆଗରୁ ଆପ୍ଲାଏ କରିଥିଲେ ଆପଣ ଡିନାଏ ହେଇଛେ କାଁ, ଇଟା ବାହାରବା, ଇଟା ନୋ କରବେ। ନେକ୍ସଟଟା ହଉଛେ ଇମ୍ପୋର୍ଟାଣ୍ଟ। ଇଟା ଆପଣଙ୍କ ନାଁରେ କେସ୍ ଅଛେ କାଁ, ଆପଣଙ୍କ ନାଁରେ କେସ୍ ଥିଲା କାଁ, ଆପଣ କେବେ ଆପଣଙ୍କୁ ସରକାର ସାହାଯ୍ୟରେ ଆସିଛନ୍ କାଁ, କେନ୍ଟା କାଣା, ବହୁତଟେ କେୟାରଫୁଲି ପଢ଼ବେ ଆଉ ସେଟାକେ ନୋ କରବେ ସବୁକେ। ତାରପରେ ଏନ୍ତା ଇଟା ଆସ୍ବା, କେନ୍ କେନ୍ଟା ପୁରା ଫର୍ମଟେ କାଣା କାଣା ଫିଲ୍ଅପ୍ କରିଛନ୍, ତାଟାକେ ଭେରିଫାଏ କରବାର୍ ଲାଗି ଆସ୍ବା। ଭେରିଫାଏ କଲା ପରେ ଆପଣ ଭଲ୍ କରି ଦେଖିବେ। ଭେରିଫାଏ କଲା ପରେ ତାରପରେ ଆସ୍ବା କେନ୍ ଡେଟ୍ ଅଫ୍ ବାର୍ଥ ପ୍ରୁଫ୍ ଲାଗି କାଣା ଦେବେ, କେନ୍ଟା ସେ ତାର ଉପରେ ଆର୍ ଗୁଟେ ଡକୁମେଣ୍ଟ କର୍ମା, ଆର୍ ଗୁଟେ ଏପିସୋଡ଼ କର୍ମା ସେ ଡିଟେଲ୍। ତାରପରେ ଆଡ୍ରେସ୍ ପ୍ରୁଫ୍ ଲାଗି ଆଉ ଗୁଟେ ମୁଇଁ HSC certificate ଆରୁ ଆଧାର କାର୍ଡ଼ ଏ ଦୁଇଟା ଦେଇଛେଁ। ଆମେ ଆପ୍ଲିକେସନ୍ର ଲାଷ୍ଟ ଆଡ଼କେ ପହଞ୍ଚିଗଲା। ଏখানে I agri ଜାଗାରେ ଏଗ୍ରି କରିକିରି କେନ୍ ଜାଗାରୁ ଆପଣ ଆପ୍ଲାଏ କରୁଛନ୍ ସେ ଜାଗା ଦେବେ, ତାରିଖ ତ ଅଟୋମେଟିକ୍ ବାହାରବା। ତାରପରେ ସେଭ୍ କରବେ ଆରୁ ପ୍ରିଭ୍ୟୁ କରବେ ଆରୁ ତାରପରେ ସବମିଟ୍ କରବେ ଫର୍ମ। ସକ୍ସେସଫୁଲି ସବମିଟ୍ ହେଲେ ତାରପରେ ଆଉ ଗୁଟେ ପେଜ୍ ଆସବା। ଭ୍ୟୁ ସେଭ୍ଡ ସବମିଟ୍ ଆପ୍ଲିକେସନ୍ରେ କ୍ଲିକ୍ କଲେ ଇଟା ବାହାରବା। ଇଠାନେ ଆପଣ ଦେଖଲେ, ଇଠାନେ ତାରପରେ ଆପଏଣ୍ଟମେଣ୍ଟ ନେବେ, ପେମେଣ୍ଟ କରିକିରି ଅନଲାଇନ୍ ପେ କରବେ। ଅନଲାଇନ୍ ପେ ହେଲା ପରେ, ସକ୍ସେସ୍ ହେଲା ପରେ ଆପଣଙ୍କୁ ଗୁଟେ ଆପଏଣ୍ଟମେଣ୍ଟ ଡେଟ୍ ମିଲବା, ସେଡ୍ୟୁଲ୍ ଡେଟ୍। ସେ ଡେଟ୍ର ରିସିପ୍ଟ ବାହାର କରବେ। ଆପଏଣ୍ଟମେଣ୍ଟ ସ୍ଲିପ୍ ଆରୁ ଆପ୍ଲିକେସନ୍ ଫର୍ମର ଗୋଟେ ପ୍ରିଣ୍ଟ ଆଉଟ୍ ଧରିକିରି ବି ଯିବେ। ସବୁବେଲେ ପେଜ୍କେ ଲଗ୍ ଆଉଟ୍ କରୁଥିବେ, ଲଗ୍ ଆଉଟ୍। ତାର୍ ପରର୍ କାମ ହେଲା, ଆପଣ ଅରିଜିନାଲ୍ ଡକୁମେଣ୍ଟ ଧରିକିରି ଯେନ୍ଠାନେ ଆପଣ ଆପଏଣ୍ଟମେଣ୍ଟ ନେଇଛନ୍, ଷ୍ଟେଟ୍ର ପାସପୋର୍ଟ ସେବା କେନ୍ଦ୍ର କିମ୍ବା କି district headquarter post office passport ସେବା କେନ୍ଦ୍ର, ସେନେ ସେମାନେ ଆପଣଙ୍କର ଡକୁମେଣ୍ଟ ଭେରିଫାଏ କରବେ ଆରୁ ଫଟୋ ଉଠାବେ ଆରୁ ଅନଲାଇନ୍ ସେଟାକେ ଆକ୍ସେପ୍ଟ କରବେ। ଏବେ ପୋଲିସ ଭେରିଫିକେସନ୍ ବି ଅନଲାଇନ୍ ରହୁଛେ, ସେ ଝଞ୍ଝଟ ବି ନାଇନ। 7 ଦିନରୁ 15 ଦିନ ଭିତରେ ପାସପୋର୍ଟ ପଲେଇ ଆଇବା, ଆପଣ ବାହାରକେ ଯିବାର ଲାଗି ରେଡ଼ି। ଆପଣ ଏ ଭିଡ଼ିଓ ଯେତ୍କି ସମୟ ଭିତରେ ଦେଖିଲେ, ହେତ୍କି ସମୟ ଭିତରେ ପାସପୋର୍ଟ ଆପ୍ଲାଏ ହେଇଯିବା। ଯଦି ଠିକ୍ ଲାଗଲା ଏ ଭିଡ଼ିଓ, ତାହେଲେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ସେୟାର କରୁନ୍।